ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର ଆଉ ସାର୍ ମାନକେ ବହୁତ ବହୁତ ସ୍ନେହ ଆଦରର ସହିତ ସ୍ୱାଗତ କରୁଛେଁ ଆଜିର୍ ଭିଡିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ। ତ ନୂଆଖାଇ ବହୁତ କମ୍ ଦିନ ରହିଗଲା ନା, ହେଥିର୍ଲାଗି ମୁଇଁ ଟିକେ କାମ୍ କବାର୍ ନେ ମାତିଛେଁ। ଆଉ ବେଡରୁମ୍ର କାମ୍ ତ ସରେଇଲି, ଆଜି ଭାବଲି ଯେ କିଚେନ୍ର କାମ୍ ଟିକେ ସରେଇ ଦେସି ବୋଲିକିନା। ତ ନୂଆଖାଇ କାମ୍ କବାର୍ ଗୁଟେ ଏନ୍ତା ଯେ କି ମାସ୍ ମାସ୍ ଧରି କଲେ ବି ନାଇଁ ସରେ। ତ ମୋର୍ ହାତେ ତ 4-5 ଦିନ ଥିସି, ହେତ୍କି ଭିତରେ ମତେ କାମ୍ ସରାବାର୍ ଥିସି, ତ ବହୁତ ମୁସ୍କିଲ୍ ହେସି। ହେଲେ ବି ମୋର୍ ଦ୍ୱାରା ଯେତ୍କି ହେଇପାରସି ମୁଇଁ ହେତ୍କି କରବାର୍ ଚେଷ୍ଟା କରସି। ତ ଇଟା ଆମର୍ କିଚେନ୍ର ଗୁଟେ ୟୁଟିଲିଟି ସେଲ୍ଫ, ଯେନେ ମୁଇଁ ରାସନ ସାମାନ ମାନେ ରଖ୍ସି। ତ ହେଟାକେ ଆଜି ମୁଇଁ ସଫା କରୁଛେଁ। ଆଉ ବି ଏନ୍ତେ ବହୁତ ସାରା କାମ୍ ଅଛେ। ଏକ୍ଚୁଆଲି ସବୁଦିନ ଆମକେ କିଛି କାମ୍ ହିଁ ନାଇଁ ଦିସେ, ଲାଗ୍ସି କି ଆମର୍ ଘର୍ ସଫା ସଫା ଅଛେ ବୋଲିକିନା। ହେଲେ ଆମେ ଯେବେ ଏନ୍ତା ଡିପ୍ କ୍ଲିନିଂ କରସୁଁ, ସେଦିନ ଜାନି ହେସି ଯେ କେତେ କାମ୍ ପାଜରି ଯାଉଥିସି ବୋଲିକିନା। ମୁଇଁ ଗୁଟେ ଗୁଟେ କିନା କରି ବସ୍ଲି ବୋଲେ ସତ୍କେ ସତ୍ ମାସେ ଲାଗିଯିବା ସବୁ କାମ୍ ସରେଇବାଟା। ହେଲେ ବି କମ୍ ଟାଇମ୍ ଭିତରେ ସରେଇବାର ମୁଇଁ ଚେଷ୍ଟା କରୁଛେଁ। ତ ଏବେ ଡବା ମାନକେ ଯେନ୍ ବି ସାମାନ ମାନେ ଥିଲା, ହେଟାକେ ମୁଇଁ ଅନବକ୍ସିଂ କରିଦଉଛେଁ, ତାପରେ ଡବା ମାନକେ ଧୋଇବି। A few moments later. ଆଜିକାଲିର୍ ଦୁନିଆ ତ ମିଲାବଟି ଦୁନିଆ ହେଇଗଲା ନା, ଆପଣ ସମସ୍ତେ ଜାନିଛନ୍। କେନ୍ ବି ଜିନିଷ୍ ଆରୁ ପିଓର୍ କି ଅର୍ଗାନିକ୍ ନାଇଁ ମିଲବା ନା, ଯାହା ବି ମିଲୁଛେ ମିକ୍ସ ବାଲା ମିଲୁଛେ। ତ ମୁଇଁ ବାହାରୁ ଯେବେ ବି ଯେନ୍ ଜିନିଷ୍ ଆଣସି, ଯେନ୍ଟା କି ଧୋଇ ହେବା, ସେଟା ମାନକେ ମୁଇଁ ଧୋଇ ଧୁଆ କିନା ଏକା ୟୁଜ୍ କରସି। ତ ହେନ୍ତା ମୁଇଁ ଜିରା ଟିକେ, ସରସୋ ଟିକେ ଆଣିଥିଲି। ଆଉ ଦେଖୁଥିବେ ଆପଣ, ପୁରା କାଦ ପାଣି ପୁରା ପାଣି ବାହାରୁଛେ। ତ ଏବେ ମୁଇଁ ଜିରାକେ ଧୋଇ ଦଉଛେଁ, ତାପରେ ସରସୋକେ ବି ଧୋଇଦେବି। ଆର୍ ତାପରେ ଆଜି ଖରା ବହୁତ ବଢ଼ିଆ କରୁଥିଲା, ତ ହେଥିର୍ ଲାଗି ତାପରେ ଏଇଟା ମାନକେ ମୁଇଁ ଶୁଖେଇ ଦେବି ଖରାନେ। A few moments later. ତ ଜିରା ସରସୋକେ ଖରାନେ ଶୁଖେଇଲା ପରେ ମୁଇଁ ଫେର୍ ଥରେ ପଲେଇ ଆସ୍ଲି କିଚେନ୍କେ। ଆଉ କିଛିଟା ଡବା ମାନେ ଧୋଇବାର୍ ଥିଲା, ଯେନେ କି ମୁଇଁ ଡେଲି ବେସିସ୍ରେ କିଚେନ୍ରେ ଯେନ୍ ସାମାନ ମାନେ ୟୁଜ୍ ହେସି, ହେଟା ମାନେ ରଖ୍ସି। ତ ଏଇଟା ମାନକେ ଏବେ ମୁଇଁ ଖାଲି କରି ପକଉଛେଁ। ତାପରେ ଇନେ ଯେନ୍ ବି ସାମାନ ମାନେ ଅଛେ, ରାସନ ସାମାନ ଟିକେ ରହୁଛେ, ହେଟା ମାନକେ ବି ମୁଇଁ ଖାଲି କରି ପକେଇବି। ଆଉ ତାପରେ ଏଇଟା ମାନକେ ମୁଇଁ ସଫା କରବି। ତ ମୁଇଁ ଯେତେବେଲେ ବି ଭିଡିଓ ପୋଷ୍ଟ କରସି, ଏନ୍ତା କାମ୍ କବାରଟା, ମୁଇଁ ପ୍ରାୟ ନାଇଟି ପିନ୍ଧିକିନା ଏକା କାମ୍ କବାର୍। କରବାର୍ କରସି। ତ ମୋର୍ କେତେ ଜଣ ଫ୍ରେଣ୍ଡ ମତେ ଦେଖିକିନା କହୁଥିଲେ କି ଆରୁ ନାଇଟି ପିନ୍ଧିକିନା କାଏଁ ଯେ ଭିଡ଼ିଓ ବନେଇସ, ୟୁଟ୍ୟୁବରେ କେତେ ଲୋକ୍ ଦେଖସନ୍, ତ ଟିକେ ସୁଟ୍ ପିନ୍ଧିକିନା କି ଟିକେ ଫର୍ମାଲି ଭିଡ଼ିଓ ବନେଇତ କି ନାଇଁ ବୋଲିକିନା। ତ କାଁ କରବି ସାଙ୍ଗମାନେ, ନାଇଟି ନେ ଏକା ମୁଇଁ ବହୁତ କମ୍ଫର୍ଟେବଲ୍ ଥିସି। ଆର୍ ଯେତେବେଲେ ଘରେ କିଛି ଏନ୍ତା କାମ୍ କରବାର୍ ଥିସି ନା, ତ ହେ ଟାଇମ୍ରେ ନାଇଟି ପିନ୍ଧିକିନା କଲେ ଏକା ଭଲ୍ ଲାଗ୍ସି, ବେଲେ କମ୍ଫର୍ଟେବଲ୍ ଲାଗ୍ସି ଟିକେ। ତ ହେଥିର୍ ଲାଗି ମୁଇଁ ପ୍ରାୟ ଟାଇମ୍ ନାଇଟି ପିନ୍ଧିକିନା ହିଁ ରହେସିଁ ଘରେ ବି। ଇଟା ମୁଇଁ ଯେନ୍ ଭିଡ଼ିଓ ବନଉଛେଁ ନା, ଇଟା ମୋର୍ ଏଜ୍ ୟୁଜୁଆଲ୍ ଲାଇଫ୍ ଯେନ୍ତା ଅଛେ, ମୁଇଁ ହେନ୍ତା ବନଉଛେଁ। କିଛି ବି ନାଇଁ ଶୋ ଅଫ୍ ନାଇଁ ନା ଯେ ମୁଇଁ ପୁରା ରେଡ଼ି ହେବି, ତୟାର ହେବି ଆର୍ ବନେଇବି। ମୁଇଁ ନର୍ମାଲି ଘରେ ବି ଏନ୍ତା ହିଁ ରହେସିଁ ପ୍ରାୟ ଟାଇମ୍ ନାଇଟିରେ। ତ ହେଥିର୍ ଲାଗି ଏନ୍ତା ମୁଇଁ ଭିଡ଼ିଓ ବନେଇ ଦେସି। ଆରୁ ମୁଇଁ ଜାନୁଛେଁ କି ସୋସିଆଲ୍ ମିଡ଼ିଆରେ ଆମକେ ବହୁତ ଲୋକ୍ ଦେଖସନ୍ ବୋଲିକିନା। ମତେ ହେତ୍କି ଲୋକ୍ ତ ନାଇଁ ଦେଖନ୍, ବାକି ଯେତେ ଲୋକ୍ ବି ଦେଖସନ୍, ଆରୁ ସୁଟ୍ ମାନେ ପିନ୍ଧିକିନା ଭିଡ଼ିଓ ବନେଇଲେ ଭଲ୍ କଥା, ମୁଇଁ ଜାନିଛେଁ। ବାକି କାଁ କରବି, କମ୍ଫର୍ଟେବଲ୍ ଲାଗ୍ସି କାମ୍ କରବାର୍ ଥିଲା ବେଲେ ନାଇଟି ପିନ୍ଧିକିନା କରବାଟା, ତ ହେଥିର୍ ଲାଗି। ଆର୍ ଦେଖନ୍, ଇଟା ମାନେ ମୁଇଁ ସବୁ ସାମାନ୍ ମାନକେ ଖାଲି କରିଦେଲି, ଆର୍ ଇଟା ଡବା ମାନକେ ଧୋଇବା ଲାଗି ଇଟା ବେସିନ୍ରେ ପକେଇଲି। ତ ଆପଣମାନେ ଦେଖୁଥନ୍ ମୋର୍ କାମ୍ କରବାର୍ ଭିଡ଼ିଓ ଏନ୍ତା ହିଁ। A few moments later. ତ କଣ୍ଟେନର୍ ମାନକେ ତ ଧୁଇକିନା ଶୁଖବା ଲାଗି ଛାଡ଼ି ଦେଇଛେଁ, ଆର୍ ସେଟା ଶୁଖବା ଭିତରେ ମୁଇଁ ଇଟାକେ ବି ଟିକେ ସଫା କରିଦେସି ବଏଲି। ଇନେ ମୁଇଁ ଆକ୍ଚୁଆଲି ମ୍ୟାଟ୍ ମାନେ ବିଛେଇକିନା ରଖିଥିସି, ତ ଇଟା ମାନେ ବି ବହୁତ ଡଷ୍ଟ ହେଇଯାଇଥିଲା ନା, ତ ଇଟା ମାନକେ ବି ମୁଇଁ ବାହାର କଲି ସଫା କରବା ଲାଗି। A few moments later. ତ ଇ ମ୍ୟାଟ୍ ମାନକେ ସବୁବେଲେ ମୁଇଁ ସେଲ୍ଫରେ ପକେଇକିନା ରଖ୍ସି। ଇଟା ପାନି ଲାଗଲେ ବି ଖରାପ ନାଇଁ ହୁଏ ଆଉ ଡଷ୍ଟ ଲାଗଲେ ବି ପୁଛି ଦେଲେ ପଲେଇସି। ତ ଏବେ ଇଟା ମାନକେ ମୁଇଁ ଟିକେ ସଫା କରି ଦଉଛେଁ। few moments later. ତ ଇ ରେକ୍ ବି ପୁରା ଶୁଖିଗଲା, ଆଉ ମେଟ୍ ମାନକେ ବି ଯେନ୍ ମୁଇଁ ସଫା କରିଥିଲି, ହେଟା ବି ପୁରା ଭଲସେ ଶୁଖିଗଲା। ତ ଏବେ ଇନେ ମୁଇଁ ବିଛେଇ ଦଉଛେଁ, ଆର୍ ଇଟା ବିଛେଇଲା ପରେ ଇନେ ମୁଇଁ ସବୁ ଡବା ମାନକେ ରଖବି, ଯେନ୍ତା ଆଗ ରଖିଥିଲି ହେନ୍ତା। ତ ଡବା ମାନକେ ବି ମୁଇଁ ସାମାନ ପତର ମାନେ ଭରିକିନା ଏକା ରଖି ଦଉଛେଁ। ଆପଣମାନେ ଦେଖୁଥନ୍ ଏନ୍ତା ହିଁ ମୋର୍ ଭିଡିଓକେ। ତ ଡବା ମାନକେ ସବୁ ସାମାନ ମାନେ ଭରଲା ପରେ ଏବେ ମୁଇଁ ରଖି ଦଉଛେଁ। ଆର୍ ରଖବା ଆଗରୁ ଇନେ ଟିକେ ମୁଇଁ ଲକ୍ଷ୍ମଣ ରେଖା ମାନେ ଟାଣି ଦଉଛେଁ, କାଏଁ ଯେ କି ଖରା ହଉ, ବର୍ଷା ହଉ, ଶୀତ୍ ହଉ, ଯେନ୍ ମାସ୍ ବି ହଉ, ଆମ ଘରେ 12 ମାସି ଚାଟି ହେସନ୍। ତ ସେ ଚାଟି ମାନକର୍ନୁ ମୋର୍ ରାସନ ସାମାନ ମାନକେ ରକ୍ଷା କରବା ଲାଗି ମୁଇଁ ଇଟା ଟିକେ ଲକ୍ଷ୍ମଣ ରେଖା ଟାଣିକିନା ରଖି ଦଉଛେଁ। ଆରୁ ଏତ୍କି ତ ସରିଗଲା, ଇ ସାଇଡ୍ର କାମ୍ ସରଲା। ଏବେ ବାକି ଇଟା ମାନେ ଅଛେ, ଆପଣ ଦେଖିପାରୁଥିବେ କିଚେନ୍ର ହାଲତ ଦେଖନ୍। ଇଟା ମୁଇଁ ପୁରା ଏଜ୍ ୟୁଜୁଆଲ୍ ଯେନ୍ତା ଅଛେ ନା କିଚେନ୍ ହେନ୍ତା ଦେଖଉଛେଁ, ବହୁତ କାମ୍ ଅଛେ ତା। ଆଉ ଇଟା ମାନେ ଜାଲି ମାନେ ଝାଡ଼ବାର ଅଛେ ଦେଖନ୍, ଇଟା ପୁରା ସଫା କରବାର ଅଛେ। ଆରୁ ବହୁତ କାମ୍ ତଲେ ବି ଅଛେ ତାଲେ। ଇଟା ମୁଇଁ ଗ୍ଲାସ୍ ମାନକେ ନାଇଁ ଧୁଇବା ତା, ଗ୍ଲାସ୍ ମାନେ ଧୁଇକିନା ଫେର୍ ହେନେ ରଖି ପକାବି। ତ ଏତ୍କି ଏକା କାମ୍ ସରେଇଛେଁ, ବାକି କାମ୍ ହେ ସାଙ୍ଗେ ପଡ଼ିଛେ ତା। ତ ଆପଣମାନେ ଦେଖୁଥନ୍ ଏଜ୍ ୟୁଜୁଆଲ୍ ମୋର୍ ନୂଆଖାଇ କାମ୍ କରବାର ଭିଡିଓ।